ଚଡ଼କାମା ତ, ଚଡ଼କାମା। ଦିଲ୍ ଚଡ଼କାମା। ଆଉ ଯେନ୍ ମାନକର୍ ଦିଲ୍ ଭାଙ୍ଗି ଯାଇଛେ, 5 ଟଙ୍କିଆ ଫେଭିକ୍ୱିକ୍ ଟେ ନିଅ ଆର୍ ଏନ୍ତା ମୁହଁ ଆଡୁ ହାତ ଢୁକେଇକିରି ଦୁଇ ବୁନ୍ଦା ପକେଇ ଦିଅ, ଜୁଡ଼ି ହେଇଯିବା। ପହେଲା ତ ଆମର୍ ଇ ଚିଲର ପାର୍ଟି ଯେନ୍ ଅଛନ୍, ମୋର୍ ସାନ୍ ସାନ୍ ଭାଇମାନେ, ଇ ତାକର୍ ଲାଗି ଗୁଟେ ଜୋରସୋର ତାଲି ହେବାର କଥା। ତାରପରେ ମୁଇଁ ଗୁଟେ ଜିନିଷଟେ, ସୁଜିତ ଭଞ୍ଜା, ଗାନାଟା ବାଜବାର ବ୍ୟବସ୍ଥା ହେଇପାରବା, ମୁଇଁ ଯେନ୍ଟା କହେଲି? ଓକେ, ରେଡି କର। ବାକି ସୁଜିତ ବାବୁ, ତମେ ମାନେ ନାଚବାର କଥା। ଗାନା ରେଡି କର ଯାଇକିରି। ନାଇଁ, ଫେର୍ ଗୁଟେ ରୁଲ ରେଗୁଲେସନ ଅଛେ। ଇଆଡ଼େ ଲେଡିଜ ବସିଛନ୍, ତ ଉତ୍ପାତ ହେଇକିରି ନାଚବାର ନାଇନ। ଓକେ? ନିଜର ନିଜର ଜାଗାରେ ମଦ ପିଲା ଲେଖେ ନାଇଁ ନାଚବ। ହେଲା? ପାଏନ୍ ପିଲା ଲେଖେ ନାଚବ। ପୁରା ଫୁଲ ଡିସିପ୍ଲିନ ରେ ରହେଲେ କାଣା କା? ଦେଖ, ମୁଇଁ ଶୁନବାର କେ ପାଇଲି କି ଆଜି 3 ନମ୍ବର ରାଏତ ଏତେ ଜାକ ଜମକ ରେ ହଉଛେ, ନିହାତି ଭାବେ ସବୁ ଯେ ବି ମାନେ ଆୟୋଜକ କମିଟି ଅଛନ୍, କର୍ମକର୍ତ୍ତା ଅଛନ୍, ସମସ୍ତଙ୍କୁ ମୋର ଆଡୁ ବହୁତ ଟେ ଧନ୍ୟବାଦ କି ଏନ୍ତା ସୁନ୍ଦର କାର୍ଯ୍ୟକ୍ରମ ଅର୍ଗାନାଇଜ କରିଛନ୍ ଆର୍ ମତେ ଏତେ ବଡ଼ ମଚାନଟେ ଦେଇଛନ୍ ସେଥିର୍ ଲାଗି। ତ ମୁଇଁ ଦୁଇ ପଦ କହେମି ଆଉ ତାରପରେ ନାଚମା। ଭାଇ, ଗୁଟେ ଆବର ଶାୟରୀଟେ ମାରି ଦଉଛେଁ ତୋର ଲାଗି, ହେଲା? ତୋର ଲାଗି ଶାୟରୀଟେ ମାରି ଦଉଛେଁ। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଁ ବଏଲା? ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। ଆର୍ କାଲ ରାତି ବାସି ଶିକାର ଖାଇଦେଲି ଯେ ଚାରଟା ଝାଡ଼ା ହେଲା। ମୋର୍ ପରିସ୍ଥିତି କାଣା କହେମି କହ? ବେଡରୁମ ନ ବେଶୀ ବାଥରୁମ ନ ରହୁଛେଁ। ଅବସ୍ଥା ଖରାପ। ଭାଇ, ଭଲ୍ ପୁଆ ଶାୟରୀ କହେମି। ସେ ତ ପୁରା ହଁ ହଁ ଖବଡ଼ାମି କାଁ। ଛିନବା ବଲବୁ ସେ ଭାଇ। ଭାଇ, ଭଲ୍ ପାଇବାର ଶାୟରୀ ଯଦି କହୁଛୁ ବୋଲେ କହୁଛେଁ ଦେଖ। अरे मेरे दिल में तेरे लिए प्यार गदा गदा है, मेरे दिल में तेरे लिए प्यार गदा गदा है, लेकिन କାଁ କରବୁ ତୋର ବୁଆ ने मुझे धुरकुटा छानू लदा है। ନାଚମା ତ? ଗାନା ରେଡି ତ? ଯେ ରହ ତ, ରହ ତ। ଏକଲା ନାଚମି ଯେ ଭଲ୍ ଲାଗବା? ସାଙ୍ଗେ ସାଙ୍ଗେ ସେ ଚାରଟା ପରୀ ଅଛନ୍ ଡାକୁଁ। ପାପା କି ପରୀ ମାନେ ଯେନ୍, ପାପା କି ପରୀ ମାନକୁ ଡାକି ଦଉଁ। ଇମାନେ ଘା ଘା ଉଡ଼ବେ ଇନ। ରାଜ ନର୍ତ୍ତକକୁ ନେଇ ଆସ। ପାରା। ପାରା ଯେ ଇଟା ଲାଲ ପାରା ଅନ୍ ବେଡ଼ା। ଇଟା ନାଇଁ ମିଲନ ଅଲଗା ନ। ବାହ, ଦେଖ। ପୁରା ଏଛେନ୍ ତାର ମାନେ କିନି ଇନ୍ଦ୍ରଧନୁ ଆଇଲା ଲେଖେ, ସାତଟା ରଙ୍ଗ ଆସଲା ଲେଖେ ଆଇଲେ। ଓ ମାଇ ଗଡ, ଚାରଟା ରଙ୍ଗ। ଆସ, ପାଖକେ ଆସ। ମୁଇଁ ଯେହେତୁ, ଦେଖ ଭାଇ, ମୁଇଁ ଏନ୍ତା ଟୁକେଲ ମାନକୁ ପାଖେ ଭେଟିକିରି କଥା ଲାଗବାର ବହୁତ କମ ମଉକା ପାଏସି, ତ ଭେଟିଛେଁ ବେଲେ ଦୁଇ ପଦ କଥା ଲାଗିଦେମି। ଟିକେ ପଛେ ଦରଦ ହେଲା, କିନ୍ତୁ ହେଲା। ନାଇଁ, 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 ମୋର୍ ଦିଲ୍ ବୁଝି ପାରଲାନ, ମୋର୍ ଦିଲ୍ ବୁଝି ପାରଲାନ। ଏନ୍ତା ଠୋଠେଇ ହେଲେ କଲଜା କରେଣ୍ଟ ମାରି ଦଉଛେ ବେଲେ ଭାବ୍। ଏନ୍ତା ଟୁକେଲ ବିହା ହେଲେ ଖୁସି ଥି ମରିଯିବୁ। ଆଉ ଇ ବିଧବା ଭତ୍ତା ନେଇକିରି ପଲାବା। ନାଇଁ, ଆକ୍ଚୁଆଲ ଗୁଟେ କଥାଟେ କାଣା କେଁ, ଇଟା ବି ଗୁଟେ ସତ୍ କଥା ଏ। ଆଜକାଲି ଦେଖବ, ସରକାର ଇଟା ଗୁଟେ, ଯାହାର ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ଦିଆ ହଉଛେ କି ନାଇଁ? ତ ମାଇଝି ମରିଗଲେ ଆମକୁ ବି ରଙ୍ଗଡ଼ା ଭତ୍ତା ଦିଆଯାଉ। ଦେବାର କଥା କି ନି କହ? ଲାଖ ଲାଖ ଟଙ୍କା ଖର୍ଚ୍ଚା କରିକିରି ବରାତି ଯିମୁ, ବିହା ହେମୁ, ପରଘର ଝିକେ ଘରକେ ଆନିକିରି ପୁଷମୁ, ଆର୍ ମରିଗଲେ ଆମକୁ ଭତ୍ତା ବି ନାଇଁ ଦିଅ। ଯଦି ଭତ୍ତା ନାଇଁ ଦଉଛ, ସରକାରୀ କନିଆ ଗୁଟେ ଗୁଟେ ହେଲେ ଦିଅ। ଯେ ସେଟା ଆମେ ଏନ୍ତା ବିପିଏଲ କାର୍ଡ ଲେଖେ ବ୍ୟବହାର କରମୁ। ଆଏ କି ନୁହେଁ? ତ ମାନେ ଟିକେ ନାଚମା ତ? ବାକି ଶାନ୍ତି ଶୃଙ୍ଖଳା ସାଙ୍ଗେ ନାଚବ। ରେଡି ତ? ଓକେ। ଯେତେ ବି ଆମର୍ ମିଡିଆ ଭାଇମାନେ ଅଛନ୍ ନାକି, ଆମର୍ ରାଜ ଅନଲାଇନ, ଆମର୍ ଚନ୍ଦନ ଚନ୍ଦ୍ର ଡିଜିଟାଲ, ଆଉ ଯେତେ ବି ଆମର୍ ଚ୍ୟାନେଲ ମାନେ ଅଛନ୍ ନାକେ, ଆକ୍ଚୁଆଲି ମାନକର୍ ଲାଗି ଆଉ ଟିକେ ଟିକେ ମାନେ ଷ୍ଟେଜ ପ୍ରୋଗ୍ରାମ ମାନେ ମିଲସି ବଲତା, ତାଙ୍କର୍ ଲାଗି ଗୁଟେ ଘିଚି କରି ତାଲି ହଉ। ଆମେ ଯେନ୍ତା ଅଛନ୍ ନାକେ, ରିଅଲ ଟିଭି ହେନ୍ତା। ଇଟା ନା ଭାବ ଯେ ନେକେ ଇ ମିଲି ରିଅଲ ଥି ପୁରା ନେକେ ସିମ୍ପଲ ଥିବା, ଖାଲି କମେଡି ଥି କିଲୋଉଥିସି ବୋଲି। ହେଟା କେବେଟା ତୁମେ ନେକେ ଯେନ୍ ଭାବୁଛ, ଏଟା ପୁରା ଗଲତ ହେ, ବୁଝଲ? ମତେ କାଁ ବୋଲୁଥିଲା ହେଲା ବେଲେ, ଆରେ ବରେଇପାଲି ନୂଆପଡ଼ାନେ ବସି କରି ପାନ୍ ଦୁକାନେ, ବରେଇପାଲି ନୂଆପଡ଼ାନେ ବସି କରି ପାନ୍ ଦୁକାନେ, କେତେ କରସୁ ନରା ରେ, ନରା ରେ, ଏ ରହିକିଆ ଗାଡ଼ ଶୁଆ କାଁ ବୋଇଲୁ ସମ୍ବଲପୁରିଆ ପିଲା ରେ, ଏ ରହିକିଆ ଗାଡ଼ ଶୁଆ କାଁ ବୋଇଲୁ ସମ୍ବଲପୁରିଆ ପିଲା ରେ। ରସିଆ ପିଲା ମୁଇଁ ଜାନି ଜାନନି ତୁଇ, ରସିଆ ପିଲା ମୁଇଁ ଜାନି ଜାନନି ତୁଇ। ତୋର ଚେହେରା ମତେ ବାଇ କଲା ରେ, କଲା ରେ, କଲା ରେ। ଏ ନାଇଁ ଦେ ଗାଲି, ନାଇଁ ଦେ ଗାଲି, ଏ ମିଲି ତୋର ବହେନ ମୋର୍ ଶାଲି ରେ। ଏ ନାଇଁ ଦେ ଗାଲି, ନାଇଁ ଦେ ଗାଲି, ଏ ମିଲି ତୋର ବହେନ ମୋର୍ ଶାଲି ରେ। ତୁମେ ଯେନ୍ ଆମର୍ କମେଡି ଦେଖି ଆଇଛ କି ନି? ଅର୍କେଷ୍ଟ୍ରା ଲେଖେନ୍ ଲାଗୁଛେ କି ନି କହ? କାହା କାହାକେ ଲାଗୁଛେ? କାହା କାହାକେ ଲାଗୁଛେ? ନାଇଁ ଲାଗବାର୍? ଇମାନେ ଅର୍କେଷ୍ଟ୍ରା ହିଁ କରି ଆଇଛନ୍, କମେଡି କରି ନାଇଁ ଆସି। ତୁମେ ସମସ୍ତେ ଘରକେ ପଲ, ବୁଝଲା କି ନି? କାଁ ହେଲା ଯେ ତୋର ଖାଲି ଗାଲି ଶୁନଥିତେ, ମୋର୍ ଗୀତ୍ଟେ ନାଇଁ ଶୁନତ୍? ହୋ, ମୁଇଁ ଗୀତ୍ ଗାଇ ଜାନସି ଇଟା ବୋଲିକରି ଗୀତ୍ଟେ ଗାଇ ଦଉଛନ୍, ମାଇଁ ମଲମଲିଆ ନାଇଁ ତ। ଟିଙ୍କୁ ଟିଙ୍ଗାଲୁ ବୋଲେ ସତେ ଟିଙ୍ଗାଲୁଟା, ନାଇଁ ଚିହ୍ନି ମାନଙ୍କୁ ତୁମେ। ହଁ, ମିଲି ମଲମଲି ହେଟା କେନ୍ତା? ମୁଇଁ ମିଲି ମଲମଲି ନୁହେଁ ତମର୍ ନା? ମତେ ମିସ୍ ମିଲି ବୋଲିକରି ଜାନସନ୍ ସମସ୍ତେ, ମିଲି ମଲମଲି ନୁହେଁ ସେ, ହେଲା। ନିଜର୍ ମନେ ନାଁ ନାଇଁ ଦେଇଦିଅ ତୁମେ, କହି ଦଉଛେଁ। ଏ ମା, ହେଲା, ହେଲା। ଆମେ କମେଡିକେ ଯାଉଁ ରେ ମା, ଯାହା ହେବାର କଥା ହେଲା। ଲୋକ୍ କମେଡି ଦେଖବାର୍ ଲାଗି ନା କାଁ ଯେନ୍ ଥଣ୍ଡା ଲାଗୁଛେ ନା କାଁ, ମାନେ ଯଦି ନା ହସଲେ ନା କାଁ, ବୁଝଲୁ କି ନି? ହେମାନଙ୍କୁ ଖାଲି ଥଣ୍ଡା ଲାଗୁଛେ ବୋଲଛ କେଁ? ମତେ କେନ୍ତା ଲାଗୁଛେ ତୁମେ ଜାନିଛ? ଯେଡ଼େ ପଛରାଟେ ପିନ୍ଧି କରି ଆଇଛେ ନା କାଁ, ନା କହ, ଇଟା ଉଢ଼ିଛୁ କି ପିନ୍ଧିଛୁ ଇଟା? ତମକୁ କାଣା ଲାଗୁଛେ? ଏ ର, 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 ଇଟା ତାର ଅଜାର କମଲଟା ଧରି କରି ଆଇଛେ ବଲବ, ଦେଖ ନ। ହଁ, ଆର୍ ତୁମେ? ଇ ଘରକେ ଗଲା ବେଲେ ତାକର ବୁଢ଼ା ମରି ଯାଇଥିବା ଘରେ। ହଁ, ଆମର୍ ବୁଢ଼ା ନାଇଁ ନ, ହେଲା? ବେଶୀ କଥା ନାଇଁ ଲାଗ ତୁମେ। ଆମର୍ ଘରର୍ ଲୁକର୍ ଘରକେ ନାଇଁ ଯାଅ, କହି ଦଉଛେଁ ତମକୁ ଗୁଟେ କଥା, ବୁଝଲ ତ? ଆମର୍ ଘରକେ କଥା ନାଇଁ ନିଅ, ନାହେଲେ ମହା ମୁସ୍କିଲ କରିଦେମି। ମୁଇଁ କେଡ଼େ ଚଣ୍ଡୀ ଯେ ସମସ୍ତେ ଜାନିଛନ୍। ଜାନିଛ କି ନି କହ? କେନ୍ତା? ଏ ମା, ତାଲି ତୁଲା ଟିକେ ବଜଉଥିବ ଗୋ, ବୁଝଲ କି ନି? ମୋର୍ ଇଜ୍ଜତର କଥା, ବୁଝଲ? ନାହେଲେ ଜାନୁଛ ତ, ଚଣ୍ଡୀର ଚଣ୍ଡୀ ଆଏ। ଆଏ ତ ଚଣ୍ଡୀ। ଆର୍ ଆ ଦେଖ, ଯେନ୍ କହେଲେ କି ନି ହେ ଦାଦା ଘରେ କି ମାଇଝି ମାନେ ସମସ୍ତେ ମିଲି ଲେଖେନ୍ ହେଇଗଲେନ ବୋଲିକରି, ସତ୍ କଥା, ମୋର୍ ଲେଖେନ୍ ନି ହେବ, ବୁଝଲ ତ? ଆର୍ ତୁମର୍ ଘଏତା ମାନକୁ ଇନ୍ତା କରବ, ମୁଇଁ ଯେନ୍ତା ଟିଙ୍କୁକେ କରସି। ଆଉ ମୋର୍ ଲେଖେନ୍ କେ କେ ହେଇଛ ହୋ ଭାଇ ମାନେ, ଟିକେ ହାତ ଟେକ, ଯେ ଯେ ବିହା ହେଲନ ଗା। ଏ ତୁମେ ନା ବିହା ହେଲାଟା ନାଇଁ ଟେକ, ବୁଝଲ କି ନି? ଓକେ।